ହ୍ୟାଲୋ, ନମସ୍କାର, ମୁଇଁ ନନ୍ଦିତା ଆପଣମାନକେ ସ୍ୱାଗତ କରୁଛେଁ ନନ୍ଦିତା ସମ୍ବଲପୁରୀ ବ୍ଲଗ୍‌ରେ। ଆପଣମାନେ ସମସ୍ତେ କେନ୍ତେ ଅଛନ୍? ସମସ୍ତେ ଭଲରେ ଥିବେ, ଆମେ ବି ସମସ୍ତେ ଭଲରେ ଅଛୁଁ। ଆଉ ବଡ଼ମାନକେ ବହୁତ ବହୁତ ନମସ୍କାର, ରେସପେକ୍ଟ ଦଉଛେଁ, ଛୋଟମାନକେ ସ୍ନେହ ଆଶୀର୍ବାଦ। ମୋର୍ ଚ୍ୟାନେଲରେ ଯେନ୍ ଯେନ୍ ମାନେ ଯୁଡ଼ି ରହିଛନ୍, ବହୁତ ବହୁତ ଧନ୍ୟବାଦ। ଯେନ୍ ମାନେ ସବସ୍କ୍ରାଇବ୍ କରିଛନ୍, ଲାଇକ୍, ସେୟାର କରିଛନ୍, ବହୁତ ବହୁତ ଧନ୍ୟବାଦ। ନୂଆ ଯୁଡ଼ୁଛନ୍ ଯେନ୍ ମାନେ, ସବସ୍କ୍ରାଇବ୍ କରୁନ୍, ଲାଇକ୍, ସେୟାର କରୁନ୍, ଆଉ ଭଲ୍ ଲାଗଲେ ଚ୍ୟାନେଲକେ ଦୁସରାକେ ବି ସେୟାର କରୁନ୍। ଆଉ ଯେନ୍ଟା ବି ମୁଇଁ ଦେଖଉଛେଁ ଆପଣମାନଙ୍କୁ, ଫେର୍ ମତେ କମେଣ୍ଟରେ ବତାବେ କି ଭଲ୍ ଲାଗଲା, ନି ଲାଗଲା କହିକରି। ଆଉ ମୋର୍ ବେଲ୍ ଆଇକନ୍ ଯେନ୍ ଘଣ୍ଟିର ବଟନ୍‌ଟା ଦବାବେ କି ମୋର୍ ଯେତ୍କି ବି ଭିଡ଼ିଓ ଆସ୍ବା, ଆପଣମାନେ ସମସ୍ତେ ଦେଖିପାରବେ। ସେ ଘଣ୍ଟିର ବଟନ୍ ନି ଦବାଲେ କିଛି ଜଣା ନି ଯାଏ, ତ ହେଥିର୍ ଲାଗି ହେଟାକେ ଦବାବା ଜରୁରୀ ରହେସି, ଭିଡ଼ିଓ ନୂଆ ଦେଖବାର୍ ଲାଗି ଥିଲେ। ଆଉ ଏଇଟା ଦେଖୁନ୍, ଆମେ ସେ ଗାଁ ଯାଇଥିଲୁ ବୋଲେ ଏଇଟା ଯାହା ଯାହା ଆନିଥିଲୁ ବୋଲେ ଏଇଟା ସବୁ ବାହାର କରଛୁଁ ବୋଲେ ଟିକେ ଘିଚି ପକେଇଛେଁ। ଆଉ ଫଲ୍ ଉଲ୍ ରାସ୍ତାରେ ଘିନିଥିଲୁ, ଏଇଟା ସବୁ ଘରୁ ଆନିଥିଲୁ, ଏଇଟା ବାଲେ ସେଉ ଅର୍ସା ଆଉ ସେଉ ମିକ୍ସଚର୍ ସବୁ। ତ ହେଟାକେ ବାହାର କରଛେଁ ବୋଲେ ଟିକେ ଦେଇ ଦଉଛେଁ ହେଟା। ଆଉ ଏନ୍ତେ ହିଁ ତ ସବୁ ଛାଡ଼ି ଦେଇ ଯାଇଥିଲୁ, ଘର ଦ୍ୱାର ସବୁଆଡ଼େ ଏନ୍ତେ ପଡ଼ିଛେ, ସବୁ ମାନେ ସାମାନ ପତର ଇଦି ସେଦି ପଡ଼ିଛେ। ଆଉ ଫେର୍ ରଖମୁ ତେନ୍ତେ ତ ଅର୍ଜେଣ୍ଟ ହେଲା ତ ଏନ୍ତେ ପଲେଇଥିଲୁ ଛାଡ଼ି ଛୁଡ଼ା କରି। ଆଉ ଯାହା ଯାହା ସାମାନ ଆନିଛୁ ସବୁ ବାହାର କରି କରି ବାହାରେ ରଖୁଛୁ ବୋଲେ ସବୁଆଡ଼େ ଆଉ ପୁରା ଅସ୍କଟ ହେଇଛେ ସବୁଆଡ଼େ। ଆଉ ଦେଖୁନ୍, ସବୁ ତ ବାହାର କରୁଛେଁ ଆଉ ଇଟା ରଖିଦେବି। ତାର୍ ପରେ ମୋର୍ ଆଜିର ଏତ୍କି କରିକରି ଫେର୍ ନେକ୍ସଟ ଡେର ଫେର୍ ସୁଟିଂ କରବି। ଟିକେ ଆସିଛୁଁ ବୋଲେ ମୁଇଁ ଟିକେ ଦେଖେଇଦେଲି ଇଟା କାଣା କାଣା ଆନିଛୁଁ କହିକରି। ଆଉ ଇଟା ପୁରା ଗାଁରୁ ଆନିଛୁଁ ସବୁ। ତ ଇଟା ଦେଖୁନ୍, ଫେର୍ କେ ମୁଇଁ ଆଜକା ଏତ୍କି ହିଁ ବ୍ଲଗ୍ ରଖିକରି ଆଉ ନେକ୍ସଟ ଡେର ଫେର୍ କେ ଇଟା ଆମର୍ ଯେନ୍ ଛତି ଟୁଲା ହେଇଥିଲା, ଗଛୁ ଯେନ୍ ହେସି, ଆଉ ଇଟା ଫଲ୍‌ଟା ବି ବାହାର କରି କୁରା କରି ତାକେ ମୁଇଁ ଧୁଇକରି ରଖିଦେବି ସବୁ, ନାଇଁ ତ ପଲିଥିନ୍‌ରେ ଖରାପ ହେଇଯାଏସି କହିକରି। ଆଉ ସକାଲର୍ ଭିଡ଼ିଓରେ ମୁଇଁ ପକୋଡ଼ି ବନାଲି, ତ ତାର୍ ରେସିପିଟା ନି ଦେଖେଇ, ଆଉ ନାସ୍ତାରେ ପକୋଡ଼ି ହିଁ ବନେଇଥିଲି, ଆଲୁ ପକୋଡ଼ି ଏନ୍ତେ ଖାଇବାର୍ ଲାଗି ନାସ୍ତାରେ। ଆଉ ଇଟା ଦେଖୁନ୍, ମାନେ ମୁଇଁ ସବଜି ବନାବାର୍ ଲାଗି ଯାଉଛେଁ ଏଖେନକା, ଭିଣ୍ଡି ସବଜି। ଦାଏଲ୍ ଆଉ ଭାତ୍ ହେଇଗଲାନ। ତାରପରେ ମୁଇଁ ଭିଣ୍ଡିକେ ଏନ୍ତେ ଟମାଟର୍ ସାଙ୍ଗେ ପିଆଜ୍ ଦେଇକରି ବନାବି। ଆଉ ଟମାଟର୍ ଭେଣ୍ଡି ଏଖେନ୍ ଭଲ୍ ଲାଗୁଛେ ଖାଇବାର୍ ଲାଗି, ନୂଆ ନୂଆ ବାହାରୁଛେ ଭେଣ୍ଡି କହିକରି। କୁବି ଗୁରା ଖାଇ ଖାଇ ତ ଏକଦମ୍ କେନ୍ତେ ଲାଗଲାନ, ଭଲ୍ ଲାଗବାର୍ ନି। ତ ଏଖେନ୍ ଭେଣ୍ଡି ଫେର୍ ନୂଆ ବାହାରୁଛେ, ତ ଏଟା ଭଲ୍ ଟେଷ୍ଟ ଲାଗୁଛେ। ଆଉ ତ ଏଟାକେ ପିଆଜ୍ ଟିକେ ଜାଦା ଦେଇକରି ଟିକେ ହେଣ୍ଡୁଆ ତ ନି ଦେବାର୍ ଏଥି, ଲେକିନ୍ ଭଲ୍ ଲାଗ୍ସି ହେଣ୍ଡୁଆ ବି ଦେଲେ, କଡି ହେଣ୍ଡୁଆ ବି, ଲେକିନ୍ ନି ଦେବାର୍, କାହିଁକି ଆମର୍ ଟିକେ ଅଧା ବୁଝନ୍ତି ନି ହେଣ୍ଡୁଆ କଡି ଦେଲେ। ତ ହେଥିର୍ ଲାଗି ମୁଇଁ ଖାଲି ପିଆଜ୍ ଆଉ ମିର୍ଚା ଦେଇକରି ଭେଣ୍ଡିକେ ଭଲସେ ଫ୍ରାଏ କରିଦେବି, ଆଉ ଏଥି ଟମାଟର୍ ଦେଇକରି ସୁଖା ମାନେ ଭଜା ମେତାର୍ ବନାବି। ଆଉ ଏନ୍ତେ ହି ଭଲ୍ ଲାଗ୍ସି, ରୁଟିରେ ଖାଉଁତ କି ଭାତ୍‌ରେ ଖାଉଁତ କି ଏନ୍ତେ ପଖାଲରେ ବି ଖାଉଁତ, ଏନ୍ତେ ଭେଣ୍ଡି ସବଜିଟା ଭଲ୍ ଲାଗ୍ସି। ଆଉ ଏନ୍ତେ ତ ଏଖେନ୍ ତାଜା ବାହାରିଛେ ବଢ଼ିଆ, ନୂଆ ନୂଆ ବୋଲେ ବେଶୀ ବଢ଼ିଆ ଲାଗୁଛେ। ଆଉ ସବୁ କାଟି ଦଉଛେଁ, ଆଉ ବହୁତ ଫ୍ରେଶ୍ ଭେଣ୍ଡି ହେଇଥିଲା। ତ ତାର୍ ମାନେ ସବଜି ବନେଇକରି ତାକେ ରଖିଦେବି, ଆଉ ତାର୍ ପରେ ଫେର୍ ଦୁସରା ସବଜି ବି ବନାବି କଟା ଛଟା କରି କରି। ଆଉ ଇଟା ଦେଖୁନ୍, ଭେଣ୍ଡିକେ ମୁଇଁ କାଟି କୁଟା ପକାଲି, ଆଉ ଇଟାକେ ଫେର୍, ଇଟା ତ ସମସ୍ତେ ଜାନିଛନ୍, ଲେକିନ୍ ମୁଇଁ କରୁଛେଁ ବୋଇଲେ ବ୍ଲଗ୍‌ରେ ଦେଖେଇଦେଲି ଭେଣ୍ଡି ସବଜିର ରେସିପିଟା। ଏନ୍ତେ ହି ସୁଖା ବି ମୁଇଁ ବନାସିଁ, କିଛି ବିନା ମସଲା ଦେଇକରି ଏନ୍ତେ ହି ବନାସି ମୁଇଁ। ମସଲା ସବୁବେଲେ ଦେଲେ ଭଲ୍ ଲାଗେନି ମତେ। ଖାଲି ଟିକେ ଫୋଡ଼ନ୍ ଦେଇ ଦେଇଛେଁ, ପଞ୍ଚ ଫୁଟନ୍ ଟିକେ ଦେଇଦେଲି। ଆଉ ଟିକେ ମିର୍ଚା ଦେବି, କଞ୍ଚା ମିର୍ଚା, ପିଆଜ୍ ଦେଇକରି ଟିକେ ଭାଜି ଦେବି, ଆଉ ନି ପୁଡ଼େ, ଏଟାକେ ଏନ୍ତେ ଟିକେ ଭଲ୍ ମସମସା କରି ଭାଜବାର୍ ଲାଗି ଦେବି। ତାରପରେ ଫେର୍ ଭେଣ୍ଡି ଛାଡ଼ିଦେବି ଏଥିରେ। ଫେର୍ ଭେଣ୍ଡି ଛାଡ଼ିଦେଲେ ଟିକେ ପିଆଜ୍ ଟିକେ ଜାଦା ଦେଲେ ବେଶୀ ଭଲ୍ ଲାଗ୍ସି, ତ ହେଥିରେ ମୁଇଁ ଟିକେ ଜାଦା ପିଆଜ୍ ଦେଇଛେଁ। ଆଉ ଫେର୍ ଭେଣ୍ଡିଟାକେ ପୁରା ଦେଇଦେବି, ଆଉ ବଢ଼ିଆ ସେ ତେଲରେ ଫ୍ରାଏ ହେଇଯିବା ଭେଣ୍ଡିଟା। ଆଉ ଏଟା ବଢ଼ିଆ ଭାଜି ହେଇଗଲା ବାଦ୍ ତାରପରେ ଟିକେ ଫେର୍ ନୁନ୍ ଦେଇଦେବି, ଆଉ ବସ୍ ହଲ୍ଦି ଦେଇଦେବି, ହେଇଗଲା, ଆଉ କିଛି ନି ଦିଆହେଇଥି। ଆଉ ଖାଲି ଟମାଟର୍ କାଟିକରି ଲାଷ୍ଟରେ ଦେବି ଏଟାକେ। ଏତ୍କି ମସଲା ଉସଲା କିଛି ନି ଦିଏ, ଏନ୍ତେ ହି ବଢ଼ିଆ ଟେଷ୍ଟ ଲାଗ୍ସି। ଆଉ ଟିକେ ଧନିଆ ପତର୍ ବସ୍ ଦେବି ଏଟାକେ। ତ ଏଟା ଦେଖୁନ୍, ପୁରା ଟିକେ ଭାଜି ଦେବି ଏଖେନ୍‌କେ, ଆଉ ବଢ଼ିଆ ସେ ଯେତେବେଲେ ଫ୍ରାଏ ହେଇଯିବା, ସେତେବେଲେ ଫେର୍ ନୁନ୍ ଟିକେ ଦେବି ଆଉ ଫେର୍ ଫ୍ରାଏ କରତେ ଯିବି ଏଟାକେ। ଆଉ ଏନ୍ତେ ହି ଭାଜିଲେ ଭଲ୍ ଲାଗ୍ସି ଭେଣ୍ଡିଟା, ଆଉ ଟେଷ୍ଟ ଲାଗ୍ସି, ଭଲ୍ ଖାଏବାର୍ ଲାଗି ଲାଗ୍ସି, ଆଉ ତାର୍ ସ୍ୱାଦ୍ ବି ବଢ଼ିଆ ଲାଗ୍ସି। ଆଉ ଯେନ୍ତେ ବି କଲେ ଭଲ୍ ଲାଗ୍ସି, ଲେକିନ୍ ଏନ୍ତେ ହି କରିଦେଲେ ଆଉ ଜାଦା ଟେଷ୍ଟ ଲାଗ୍ସି, କିଛି ବିନା ମସଲାରେ। ଆଉ ମାନେ ରୁଟିରେ ବି ଖାଉଁ, ଆଉ ଯେନ୍ଥି ବି ପଖାଲ୍ଥି ବି ସବୁଥି ଇଟା ବଢ଼ିଆ ଟେଷ୍ଟି ସବଜି ବନସି ଇଟା। ଆଉ ଇଥି ହେଇଗଲା ମୋର୍ ଇଟା ଫ୍ରାଏ ହେଇଗଲାନ, ଟିକେ ଧନିଆ ପତର୍ ଉପର୍ ସେ ଦେଇଦେବି। ଆଉ ଧନିଆ ପତର୍ ଟିକେ ଦେଇଦେଲେ ଇଟା ରେଡି ହେଇଗଲା ଭେଣ୍ଡି ସବଜି। ଏଖେନ୍ ତ ମୌସମ୍ ହିଁ ବହୁତ୍ ବେକାର୍ ହେଇଛେ, ଟିକେ ଚଟପଟା ନି ହେଲେ ଭଲ୍ ନି ଲାଗବାର୍ ଖାଇବାର୍ ଲାଗି ଏନ୍ତେ ତ। ଆଉ ଫେର୍ ଥଣ୍ଡା ହେଇଗଲେ ବି ଖାନା ଭଲ୍ ନି ଲାଗବାର୍। ତ ମାନେ ଗରମ୍ ଗରମ୍ ଯେନ୍ଟା ବି ବନଉଛନ୍ ତୁରନ୍ତ ଖାଇଲେ ଟିକେ ଭଲ୍ ଲାଗୁଛେ। ପୁରା ଏକଦମ୍ ସେ ଥଣ୍ଡା ଦିନ୍ନୁ ବି ବେକାର୍ ମୌସମ୍ ହେଇଯାଇଛେ ଏଖେନ୍କା। ତ ଏଟା ଦେଖୁନ୍, ମୋର୍ ଭେଣ୍ଡି ସବଜି ରେଡି ହେଇଗଲା। ଆଉ ଦାଇଲ୍କେ ବି ଛୁଙ୍କ୍ ଲଗେଇଦେବି। ଦାଇଲ୍ରେ କିଛି ନି ଦେବାର୍, ବସ୍ ଜିରା ଆଉ ଶୁଖା ମିର୍ଚା ଦେଇକି ଛୁଙ୍କ୍ ଲଗେଇଦେବି ଏଟାକେ। ଆଉ ଏନ୍ତେ ସବୁଟା ଦେଲେ ବି ଭଲ୍ ଲାଗ୍ସି, ଲେକିନ୍ ଏନ୍ତେ ହିଁ ମୁଇଁ ସାଦା ବନେଇ ଦଉଛେଁ ଛୁଙ୍କ୍ ଦେଇକରି। ଯେନ୍ତେ ଲେସୁନ୍ ପିଆଜ୍ ବି ଦେସନ୍, ସବୁ ଦେସନ୍, ଭଲ୍ ଲାଗ୍ସି, ଲେକିନ୍ ଇ ଛୁଆମାନେ ସବୁବେଲେ ବାଛୁଥିସନ୍ କହିକରି ମୁଇଁ ଏନ୍ତେ ସାଦା ପ୍ରାୟ ଦାଇଲ୍ ଦେସି। କାହିଁକି ମାନେ ବହୁତ୍ ବାଛୁଥିସନ୍ ଗୁଟେ ଗୁଟେ କରି କହିକରି, ହେଥିର୍ଲାଗି ତାକର୍ ଲାଗି ବୋଲି ମୁଇଁ ଖାଲି ଜିରା ଆଉ ମିର୍ଚା ନ ଦେଇଦେସି। ଏନ୍ତେ ହିଁ ଦେଇଦେଲେ ବି ଭଲ୍ ଟେଷ୍ଟ ଲାଗ୍ସି ଦାଇଲ୍ଟା, ଶୁଖା ମିର୍ଚା ଜିରା ଦେଇଦେଲେ। ଆଉ ଇଟା ଦେଖୁନ୍, ଇଟା ମୋର୍ ଦାଇଲ୍ର ଛୁଙ୍କ୍ ହେଇଗଲା। ତାର୍ ପରେ ମୁଇଁ ଏଥି ଟିକେ ଢାକିଦେବି। ଫେର୍ ଟିକେ ଆଲୁ ଟିକେ ବି ବନାବି, କାହିଁକି ଆଲୁ ନି ବନାଲେ ସେ ଆମର୍ ବାବୁର ତାର୍ ନି ହୁଏ। ସେ ଯେତେ ସବଜି ବନାଲେ ବି ସେ ତ ଖାଏନି, ଖାଲି ଆଲୁ ଖାଏସି। ତ ହେଥିର୍ଲାଗି ତାର୍ ଲାଗି ଆଲୁ ଫ୍ରାଏ କରବି। ସେ ଆଲୁକେ ବସେଇ ଦେଇଛେଁ ଏନ୍ତି ମୁଇଁ। ଆଉ ଆଲୁ ବି ହେଇଗଲା, ଟିକେ ଅଧା ଅଧା ହେଇଗଲାନ। ତାପରେ ଫେର୍ ମୁଇଁ ଅଲଗା ସବଜି ଗୁଟେ ଫେର୍ କାଟିବି। କାଣା କାଟିବି ଦେଖୁନ୍, କାଣା ଅଛେ ଆଉ ଯେ। ଆଲୁଟା ବସିଛେ ଏଟାକେ, ଆଉ ଫେର୍ ମୁଇଁ ମୂଲା ଶାଗ୍ ଆଜି ଅଛେ, ମୂଲା ଶାଗ୍ର ରେସିପିଟା ବନାବି। ଆଉ ମୂଲା ଶାଗ୍ ବି ଏଖେନ୍କା ନୂଆ ବାହାରିଛେ କି ପୁରାନା କେଜାନେ, ସବୁବେଲେ ତ ସବୁଟା ବାହାରୁଛେ, ଲେକିନ୍ କମ୍ ଆନିଛନ୍ ତ ଜାଦା ଥିଲେ ଭଲ୍ ନି ଲାଗେ ବନାବାର୍ ଲାଗି, ଟିକେ ଥିଲେ ଭଲ୍ ଲାଗ୍ସି ବନାବାର୍ ଲାଗି। ଆଉ ମାଖନ୍ ବି ଅଛେ କହିକରି ସାଙ୍ଗେ ଭଲ୍ ଲାଗୁଛେ ମତେ ଟିକେ ବନାବାର୍ ଲାଗି ମୂଲା ଶାଗ୍ଟା। ମୂଲା ଶାଗ୍ ସାଙ୍ଗେ ମତେ ମାଖନ୍ ଉଖନ୍ ଟିକେ ଦେଲେ ବେଶୀ ବଢ଼ିଆ ଲାଗ୍ସି। ତ ହେଥିର୍ଲାଗି ଟିକେ ବାଗିର୍ ମୂଲା ଶାଗ୍ ଥିଲା, ତ ମୁଇଁ ହେଟାକେ ଭଲ୍ ଭଲ୍ଟାକେ ବାଛିକରି ତାକେ କାଟି ପକଉଛେଁ, ଆଉ ତାର୍ ପରେ ହେଟାକେ ସବଜି ବନାବି, ମାଖନ୍ ମୂଲା ଦେଇକରି ଆଉ ଟିକେ ହେଣ୍ଡୁଆ ଦେଇକରି ଫ୍ରାଏ କରବି ହେଟାକେ। ଆଉ ହେନ୍ତେ ମତେ ଭଲ୍ ଲାଗ୍ସି। ଆଉ ମାଖନ୍ ଥିଲା କହିକରି ମୁଇଁ ତାକେ ମୂଲା ଶାଗ୍ଟା ଟିକେ ବନେଇ ପକଉଛେଁ। ମାଖନ୍ ନି ଥିଲେ ହେନ୍ତେ ମୁଇଁ ଫିକି ଯାଇଥିତି। ଆଉ ମୂଲା ଶାଗ୍ ଏନ୍ତେ ହି କେଭେ କେଭେ ବନାସି, ଲେକିନ୍ ଭଲ୍ ଲାଗ୍ସି ବନାଲେ ଖାଏବାର୍ ଲାଗି। ତ ଏଟାକେ କାଟି ଦଉଛେଁ, କାଟି କୁଟା କରି ସବୁକେ ପହେଲା ରଖିଦେବି, ଆଉ ତାର୍ ପରେ ଫେର୍ ମୁଇଁ ଏଟାକେ ସିଝାବି ପହେଲା ତାକେ। ଆଉ ଏଟା ଟିକେ ହଡ଼ବଡ଼ିରେ କରୁଥିଲି, ଟାଇମ୍ ହେଇଯାଇଥିଲା ନ କହିକରି, କାହିଁକି ଠିକ୍ ଖାଏବାର୍ ଟାଇମ୍ ହେଇଯାଇଥିସି ନ, ହେତେବେଲେ ବହୁତ୍ ହଡ଼ବଡ଼ି ହେଇଯାଏସି, ଆଉ ଜଲ୍ଦି ଜଲ୍ଦି ପୁରା ଫେର୍ ଖାଇକରି ଯିବେ କହିକରି ଆଉ ଜାଦା ଟେନସନ୍ ଥିସି। ତ ଯେନ୍ ଫଟାଫଟ୍ ହେବା ହେନ୍ତେ କରିକେ ପଡ଼୍ସି, ହେଥିର୍ଲାଗି ଜଲ୍ଦି ଜଲ୍ଦି ମୁଇଁ ଏଟା କରୁଛେଁ। ଆଉ ଏଟା ସେହି ଆଲୁ ଫ୍ରାଏ ହେଇଥିଲା ହେ କଡ଼େଇରେ ନ, ଏକା ସାଙ୍ଗେ ନ ମୁଇଁ ଫେର୍ ମିର୍ଚା ଦେଇ ଦଉଛେଁ, ଆଉ ହେଣ୍ଡୁଆଟା ଧୁଇକରି ରଖିଥିଲି ହେଟାକେ ଛାଡ଼ି ଦଉଛେଁ, ଆଉ ହେଟାକେ ଫେର୍ ଭାଜି ଦେବି, ଆଉ ହେଥିନ ପିଆଜ୍ ଡାଲି ଦେବି। ପିଆଜ୍ ଡାଲି ଦେବି, ଆଉ ପିଆଜ୍ ଡାଲିକିରି ଏକା ସାଙ୍ଗେ ସବୁ ଧୁଇ ଧୁଆ କରି ରଖିଛେଁ, ଏଟା ପିଆଜ୍ଟା ଭାଜି ଦଉଛେଁ। ଆଉ ସବୁ ଯେତ୍କି ଭାଜି ଯେନ୍ ମାଖନ୍ ସବୁ ମୂଲା ଧୁଇ ଧୁଆ କରି ରଖିଛେଁ, ଆଉ ହେଥି ଟମାଟର୍ ବି ଦୁଇଟା ଧୁଇକି ରଖିଛେଁ। ଏକା ସାଙ୍ଗେ ସବୁକେ ଫେର୍ ହେଥି ଡାଲି ଦେବି, ନୁନ୍ ଟିକେ ଦେଇଦେଲି। ଆଉ ତ ଏନ୍ତେ ହି ଭଲ୍ ଲାଗ୍ସି, କିଛି ଏଥି ମସଲା ଉସଲାର ଦେବାର୍ ଜରୁରତ୍ ନି ପଡ଼େ, ବସ୍ ଏତ୍କି ମାନେ ଦେଇଦେଲେ ହେଲା ଏଟା। ଆଉ ସବଜି ଏନ୍ତେ ହି ଇଟା ବଢ଼ିଆ ଟେଷ୍ଟି ଲାଗ୍ସି ଇଟା। ତ ପ୍ରାୟ ସବୁବେଲେ ମସଲାଦାର୍ ସବଜି ଭଲ୍ ନି ଲାଗେ, କେନ୍ ଦିନେ କେନ୍ତେ ଟିକେ ଭଲ୍ ଲାଗ୍ସି, ସବୁବେଲେ ଏନ୍ତେ ସାଦା ହି ବହୁତ୍ ବେଶ୍ ବଢ଼ିଆ ଲାଗ୍ସି ଖାଏବାର୍ ଲାଗି। ଆର୍ ଦେଖୁନ୍, ଇଟା ସବୁ ଦେଇଦେଲି, ଆଉ ପାତଲଘଣ୍ଟାକେ ଗୁଟା ଗୁଟା ଦେଇ ଦେଇଛେଁ, କାଏଁଯେ ଏଖନୁ ଦେଲେ ଟିକେ ଭାଜି ହଉଛି ସବଜିଟା, ଖଟା ହେଇଗଲେ ନି ସିଝବା କହିକରି। ତ ଟମାଟର୍ ଗୁଟା ଗୁଟା ଛାଡ଼ି ଦେଇଛେଁ ଆଉ ଢାକି ଦେବି, ତ ସେ ନିଜେ ନ ହେତି ଭଲ୍ ଫ୍ରେଶ୍ ଟମାଟର୍ ଥିଲା କହିକରି, କାଏଁଯେ ଯଦି ଫ୍ରେଶ୍ ଟମାଟର୍ ନି ଥିବା ତ ହେନ୍ତେ ଗୁଟା ଛାଡ଼ି ନି ହୁଏ, କାହିଁକି ଟମାଟର୍ ବି ଖରାପ୍ ଥିସି। ତ ହେଥିର୍ ଲାଗି ଫେର୍ ସବୁ ଏଟା ଡାଲି ଦେଲି, ସିଝି ସୁଝା କରି ମସ୍ତ ହେଇଗଲା ମୂଲା ଶାଗ୍। ଆଉ ମୂଲା ଶାଗ୍ ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଏତ୍କିରେ ବ୍ଲଗ୍ଟା ଖତମ୍ କଲି। ନମସ୍କାର, ଜୟ ଜଗନ୍ନାଥ। ଭଲ୍ ଲାଗିଲେ ଲାଇକ୍, ସେୟାର କରବେ, ସବସ୍କ୍ରାଇବ୍ କରବେ।